ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆରେ ଦେଖିଲ ଯଶୋଦା ସୁତ, ଆଗ ପଚାରି ରଇ ଗୋ କି ବୋଇଲେ, ଆଗ ପଚାରି ରସୋଇ ରେ କି ବୋଇଲେ ରାଇ ଦୂତୀକେ ଗୋ। ସଖୀରେ କିସ ଦେଲେ ସମାଚାର। ହେ କି ସୟନୀ? ମୋର ମାଇକେ ଦିଅ। ଆଦେ ଧର। କେନେ ଧରବ? ଇଟା ମୋର ମାଇ। କେନ୍ତା ସେ ମୋର ମାଇ ଭଲ୍ ଗଲା, ମନ୍ଦ ଗଲା, ଭରକ ଗଲା, ମୋର ମାଇକେ ଦିଅ। ନାଇଁ ଗୋ, ଯାଇଥିଲ ବୋଲେ ଏତେ ବିଶ୍ୱାସ କରିକି ତମକୁ ପଠେଇଥିଲି। କାଁ କାଁ ବୋଇଲେ କି ହଁ କଲେ, ଇଟା ଲୋକ ପଚରାସ। ନାଇଁ, ଭଲ୍ ଗଲା, ମୋର ମାଇକେ ଦିଅ। ଇଟା ଗୁଟେ ଆନଲା ଜିନିଷ କି ନିଜେ ଦେଇଦେମି। ନାଇଁ, ଭଲ୍ ଗଣ୍ଠେ କରି ଆଣିଥିବ ବି ଏଡ଼କେ। ଛି, ଛି, ତୁମର ମାଇର କଥା କହୁଛ? ହଁ। ଆଗ ପହଲା ଯେତେବେଲେ ଗନୁ, ତୁମର ନାଁ ଧରିଦେନୁ, ଏତେ ପ୍ରକାର ଚର୍ଚ୍ଚା କଲେ। ଖାଲି ସିଙ୍ଗଡ଼ା ବରା, ସିଙ୍ଗଡ଼ା ବରା ଦେଇ ବସଲେ। ହେଲେ ଚର୍ଚ୍ଚା କଲେ କାଁ କରବୁ? ଯାର ଧାନ କେ ତାର ମୁରି ଆର୍ ନେ କେଉଟନ ଭୁସ୍ କରି। ହେନ୍ତା ହେଇଗଲା। ନାଇଁ ବୋଇଲେ ପିଲା। କେନ୍ତା ନାଇଁ ବୋଇଲେ? ତମକୁ ବାଉନିଲେ। କାଁ ବୋଲି? ହେ ପିଲାର କଥା କହୁଛୁ, ରଞ୍ଜେଟ ଅଛେ, ବୁନ୍ଦେଟ ଅଛେ, ଟିଠେ ଗୁଡିଆ, ଅନକା ଗୁଡିଆ ବୋଇଲେ, ତାର ନାକ ଖାଲି ତିନ ପତର ନଙ୍ଗଲ ହେବା ବୋଇଲେ। ତିନ ପତର ନଙ୍ଗଲ ହେବା ବୋଇଲେ? ତିନ ପତର। ପଏଣ୍ଟ ବି ପତରେ ନି ବାହାରେ ଆର୍ ତିନ ପତର ନଙ୍ଗଲ ହେବା ବୋଇଲେ। ସେ ତ କେନ୍ତା ହିସାବରେ ଦେଖଲା ଯେ ଦେଖ ଗୋ, କୁଷ୍ଠର ନାକ ତିନ ପତର ହେବା ବୋଇଲା କି ନି? ଯେ ତମେ କାଁ ବୋଇଲ? ହେନ୍ତା ମୁଇଁ କାଁ ବୋଇନି ଜାନିଛୁ? ହଁ। ହେ ତିନ ପତର ନଙ୍ଗର ତ ଡୁଲିରେ ସବୁ ପଛେ ଫାନ୍। ହଁ। ହେଲେ ବି ଚାଲ ରେ ବହୁ ବଇନି ଯେ, ଏଟା କି ଥୁତନା କଲା ନାଇଁ ବୋଇଲା, କାଁ ବୋଇଲା ଜାନିଛ? କାଁ ବୋଇଲା? ଆଗ କପେ ସେ ବୋଇଲା ବାଲୁ ତ ଶିଷ୍ୟ। ଛୋଟ ହେଇଛନ। ଏଡ଼କି ଟିକେ ବୋଲତ। ଏଡ଼କି ବୋଇଲେ? ଏଡ଼କି ବୋଇଲା ଯେ ମୁଇଁ ନାଇଁ, ମାଚିସ୍ କାଡ଼ି ଏଡ଼େ ହେଇଛେ ବୋଇଲା। ମୁଇଁ ଗୋଖା ଲାନ ବଇନି ନା ଗୋ। ଆଗ କପେ ସେ ବୋଇଲା ବାଲୁ ତ ଶିଷ୍ୟ। ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ ଏ। ଆଗୋ ସେ ବୋଇଲା କୃଷ୍ଣ ମୋର ଭଣଜା। ଆଗୋ ସେ ବୋଇଲା କୃଷ୍ଣ ମୋର ଭଣଜା। ଆର୍ ମୁଁ ବୋଇଲି ବସୁଦେବ ତନଯା ଶୁଣି ହୋଇଲା ମଜା। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁନା ପିଲା। ଗୋ। ଗେହ୍ଲାରେ ଯାଉଛି ମୋର ବାସ। ବାବୁ, ହେନ୍ତା ବଏଲା ବଏଲା ଆର୍ କାଣା ଗୁଟେ ବିଚାର କଲା, କି କି ଶିଖାଲେ କାସେ? ହଁ, ହଁ। ଏ ମକର ଯଦି ପିଲା କହି ପଠେଇଛନ୍, ହେ ପିଲାକେ କହିଦେବେ ଆମର ଘରକେ ଆଇବେ, ବୋଲେ ତୁମେ ପରା ଯିବ। ଏଇ, ଇହେ ବୋଲଛନ୍ କି ତମକୁ ବାନିଲେ ତିନ୍ ପତର୍ ନଙ୍ଗଲ ହେବା ବୋଇଲେ, ଚାର୍ ପତର୍ ନଙ୍ଗଲ ହେବା ବୋଇଲେ ପରେ, ଆରେ ଇହେ ପରେ ଫେନ୍ କହିଦେବ ଯେ ଆଇବେ ବୋଲଛନ୍। ଦେଖୁଛ କେ, ଇ ବି ତାର ମାର ଭଲିଆ ଟାକୁ ତାର ମାର। କଥା ଠିକ୍ ନାଇଁ ବବୁଆ। ଦୁତିର କଥା ପୁରା ଠିକ୍। ଛି, ଛି, ହେଟା କେନ୍ତା କରବା ବୋଲଛୁନି? ଆଲେ କହିଛ। ସତେ କହିଛ। ହଏ। ସତେ କହିଛ ବାବା। ମୁଇଁ ତୋର ବାପାର ପାନ ଉତରାବୁ ବୋଲଥିନି, ତୁଇ ଯେ ତୋର ମାର ପାନ ଉତରେଇଛୁ, ଖିଜି ପକଉଛୁ। ସତେ କହିଛ। ବିଶ୍ୱାସ କର ଗୋ। ମୁଇଁ କିରିୟା ଟିକେ ପକାମି କହେବ ତ? କାଁ ବୋଲି କଥା? କାଁ ବୋଲି କିରିୟା ପକାମି? ତୋର ସିଗନ ଖାଇମି ଗୋ ପିଲା, ଯଦି ନି ଠକୁଥିମି ବୋଇଲେ ବୋଲ ତ। ହଁ, ଯଦି ନାଇଁ ଠକୁଥିମି ବୋଇଲେ ଆମର ସିଗନ ଖାଇବ। ତୋର ଲାଗି ଏଟା ଗିଲାସେ ରଖିଦେଇଛେ। ଏଟା ଖାଇବ। ଯା। ତାହେଲେ ତୁମେ ଯ ସିନେ, ମତେ ଯଦି କହିଛନ୍, ସତେ କହିଛନ୍ ତ? ସତେ ଗୋ। କେତେବେଲକେ ଆଇବେ ବୋଇଲେ? ପଁ ପଁ ନିକେ ଆଇଥିବେ ନା, ନାହେଲେ ଲାଲି ଚାହା ପିଇବେ ବୋଲତ। ଇ ପଁ ପଁ କେ ଗଲେ ଗୁରସ୍ ଚାହା ମିଲବା, ସକାଳ ପୁଆ ଗଲେ ଲାଲି ଚାହା ମିଲବା। ତାକର ଘରେ କ୍ଷୀର ଧୁଇବାର ଏରା ପିଲା ନାଇଁ। ହଁ, ବୋଇଲେ ତାମାନେ ରାତନୁ ଧୁଇ ଦେବେ। ହଁ, ଠିକ ଅଛେ, ଯ ସିନେ। ଯ, ଯ, ବସି। ରେ କାଲମୁହାଁ। ଆର୍ କହେମି ପଛେ କହି ନାଇଁ ପାରତେ ଗୋ ମା, ମା ବସିବା। ମତେ କେତେ କଥା କଲା ଜାନିଛୁ? କାଁ ବୋଇଲେ? ଏ, ତୁଇ ଲମ୍ପଟିଟା, ବିଟପିଟା, ଆର୍ କାଏଁଟା, ଆର୍ କାଏଁଟା। ଆଁ? ଯେ ହେ ଲମ୍ପଟିଟା, ବିଟପିଟା ବୋଇଲେ ତମେ ଦାଁତ ମଝିରେ କି ତୁମ ପରି ଦେଖୁଥିଲ? ହେନ୍ତା ବୋଇଲା ମୁଇଁ ନାଇଁ ଖିଜନି। ହଁ। ମତେ ଚୁନ୍ନିଟା ବୋଇଲା, ମୁଇଁ କାର୍ କାଣା ଚୁରାସି ଜାନିଛୁ? ତମକୁ ଚୁନ୍ନି ବୋଇଲେ? ମୋର ଭଲିଆ ମାଇଝିକେ ଚୁନ୍ନି ବୋଇଲା ଆର୍ ଅଲଗା ମାଇଝିକେ ଛାଡ଼ବା କା? ହେ କୁହ ତମେ ମାନେ। ହଁ, ହଁ, ଠିକ ଅଛେ, ଯ। ନିଅ ନିଜେ, ନିଅ ଇଟା। କାମ ଦେବା ଗୋ, ବେଲବୁଡ଼ାକେ ରଖିଥ। ହଏ, ଇଟା କାମ ଦେବା, ବେଲବୁଡ଼ାକେ ରଖିଥ। ଯେ କହେବା ଦୁତିକେ ଅହଙ୍କାରେ କହେବା। ବୋଇଲେ? ହେଲେ ଦୁତି ଟିକେ ଲୋଭନୀଟା ପିଲା। ଲୋଭନୀ ବୋଇଲେ କାଣା ଲୋଭେ? ଯାର୍ ଘରେ ଭଲ୍ ତୁନ୍ ଶାଗ୍ ରାନ୍ଧିଥିସନ୍। ହଁ। ବୁବୁରି ଦେଖ୍ସି, ଦେଖ୍ସି ଆର୍ ଗୁଟେ ଗିଲାସ ବଢ଼େଇ ଆନସି। ବୋଇଲେ ହେନ୍ତା ହେଲେ ପିଲା ମୁଇଁ ରାନ୍ଧିଥିଲି। ତୁନ୍ ଚୁନ୍ନି, ତୁନ୍ ଚୁନ୍ନିଟା। ବୋଇଲେ ମୁଇଁ ଆମର୍ ଘରେ ରାନ୍ଧିଥିନୁ ବୋଲ ତ ପିଲା। କୃଷ୍ଣ, ତୁଇ ପରେ ପରସୋସା ରହୁଛୁ, ମୋର୍ ପରସୋସା ନଉ ପର ଖାଉ, ଆର୍ ଭଟା ଭଟା ସବୁଦିନ ଖିଚରୁ ଖାଉ। ମା ଗୋ, ତୁଇ ନାଇଁ ଶୁଣୁଥିବା ବୋଲଛୁ ନାଇଁ? ହଁ। ମୁଇଁ ପାତରକାଲିଟା କାଶୀର ସେଫାଲେ କଥା ହେଲେ ଇଫାଲା ସୁସେର ଗାଲି ଲାଗ୍ସି। କାଁ ହେଲା, କାଁ ହେଲା, ଆମେ କାଁ ବୋଇଲୁ? ଆଗୋ, ଏ ଦୁତି ଲୁକଟା, ଏ ଦୁତି ୱାନ୍ଟା ବୋଇଲା ଗଲୁ ନା। ମୁଇଁ ସତରେ ବୋଲଛେ, ଯେନ୍ତା କି ଜାନିଦେନି, ଗିନା ଗିନା କରି, ଗିଲାସ ଗିଲାସ କରି ତୁନ୍ ନେସି ନାଇଁ ବୋଲି, ଆର୍ ଯଦି ନାଇଁ କହିଥିମି ବୋଇଲେ, ହେ, ମୋର୍ ବୁଆର ବସୁର ମୁଡ୍ ଖାଇମି ବଲ୍, କିରିଆ ପକା, କିରିଆ ପକା। ହଏ ଗୋ, ଆଜି ଭୁଜି ଖାଇ ଯାଇଥିଲେ ଦୁତି ଘରେ ହେନେ ଯେ, ଖାଇ ନି ପାରଲେ, ଏ ଲୁଭେ ଧରିକିରି ସେ ପନିର ତୁନ୍। ପନିର ତୁନ୍‌କେ ଧରିକିରି ଆଇତନ୍ ଗିଲାସେ ବଇନି। ଏକ ନମ୍ବର। ଆର୍ ମୋରଟା ଯେନ୍ ଗିନାକେ ଗିନା, ଦନାକେ ଦନା ଯେନ୍ ମୁନଗା ଶାଗ୍ ନେସି ଗୋ ମା, ଇମା ବସି ବୁଆ। ମୁଇଁ ରାଧା ହେନ୍ତାଟା ବଏଲି ନ, ରାଧା ଚୁନିଟା ବଏଲି ନ। ଓହୋ, ଇ ମୁନଗା ଶାଗ୍ କେ ତୁନ୍ ବୋଲିକିରି ଖାଏସ କା ତୁମେ? ଏ ଛତି ତୁନ୍‌ଟା ଖାଲି ତୁନ୍, ଆର୍ ମୁନଗା ଶାଗଟା ଶାଗ୍ ନୁହେଁ, ତାରଟା ଶ୍ରୀମୁଖ, ଆର୍ ମୋରଟା ସୁତନା। ଡେଞ୍ଜର ମାଇକିନା ପିଲା। ଟଟିରେ ଧରସି, ଟଟି ଧରସି ଆଘ। ଟଟି ଚାବି ଦେସି। ବୁଆ ଗୋ, ଶଙ୍ଖ ଚାବି, ଶଙ୍ଖ ଚାବିଟା ପିଲା। ଶଙ୍ଖ ଚାବିଟା, ପୁଟକି ମେ ହାଜି ବିଶ୍ୱାସ ନି କରବ ପିଲା। ହେଥିର୍ ଲାଗି ଦେଖୁଛୁ କି ଫୁଲେଇ ଦେଇଛେ। ହଁ, ହେଇଥିବା। ବାବୁରେ, ପରର ବୁଦ୍ଧି ହେଲା କୁକୁର। ନିଜର ବୁଦ୍ଧି ଯେ ଠାକୁର ବାଲା। ଆମେ ନିଜେ ଯାଇଥିଲେ କେତେବେଲେ ଯାଇ ସାରତାନ। କେତେବେଲୁ? ଅଯଥା ଦୁତିକେ ଡାକିକିରି ଆମର ଟାଇମ ୱେଷ୍ଟ କରିଦେନା। ହଁ।